ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁସି ଲୁସି ଭ୍ଲଗ୍‌କେ। ତ ଭିଡ଼ିଓ ଦେଖୁନ୍, ଭଲ୍ ଲାଗବା ବୋଲେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଆଗକେ ନୂଆ ନୂଆ ଭିଡ଼ିଓ ଦେଖବାର୍‌କେ ଚାହୁଁଛନ୍ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ କରବେ। ତ ଆପଣମାନେ କହୁଥିବେ ଯେ ସବୁଦିନେ ମେଝିପାଲି ମନ୍ଦିର୍‌କେ ଦେଖଉଛେ ବୋଲିକିରି। ଆମର୍ ଇ ମନ୍ଦିର୍ ଥି ଜାଣା କଲେ ବି, ଯେ ଜାଣା କଲେ ବି, ଆମର୍ ପୂଜା ପାଠ୍ ଜାଣା ବି କଲେ, ଆମର୍ ଗାଁରେ ଗୁଟେ ଏକତା ଅଛେ, ସମସ୍ତେ ଆଏସନ୍ ମନ୍ଦିର୍‌କେ ଆଉ ମହାପ୍ରଭୁଙ୍କର୍ ପ୍ରସାଦ ପାଏସନ୍। ଆଉ ଏଟା ଦେଖୁନ୍, ଏଟା ଆମର୍ ସେ ମୋର୍ ନାତି ଗୁଟେ, ଏଟା ଦେଖୁନ୍ ବସିଛେ ଛୋଟୁ। ଆଉ ଏମାନଙ୍କର୍ ଏଟା ଆମର୍ ଝିଆରୀ। ଏଟା ଇ ବାବୁର୍ ଲାଗି, ଆମର୍ ଅର୍ଣ୍ଣବ ଲାଗି ବୋଲି ତାକର୍ ଘରେ ରୁଦ୍ରାଭିଷେକ କରିଛନ୍, ଆମର୍ ଗାଁର ସେ ନାନୀ ଘର। ଆଉ ଏଟା ଦେଖୁନ୍, ମୋର୍ ଝିଆରୀ ହାଏ କରି ନଉଛନ୍। ଏଟା କାହ୍ନା ବାବୁ ହାଏ କରି ନଉଛେ ଟିକେ। ଆଉ ଏଟା ଆମର୍ ଖୁସିର୍ ଦାଦା ବସିଛନ୍। ଆମର୍ ଇ ମନ୍ଦିର୍‌ରେ ଗୁଟେ ଏନ୍ତା ଗୁଟେ ମହାତ୍ମା ଅଛେ ଯେ ଯେନ୍ଟା ତାମାନେ ମାନସିକ୍ କଲେ ସେଟା ପୁରା ହେଇଯାଏସି। ସେଥିର୍ ଲାଗି ନିଜର୍ ଗାଁମାନକୁ ମନ୍ଦିର୍ ଥିଲେ ବି ଆମର୍ ଇ ଭେଜିପାଲି ମନ୍ଦିର୍‌କେ ସମସ୍ତେ ଆଏସନ୍ ଆଉର୍ ପୂଜା ପାଠ୍ କରସନ୍। ମାସ୍‌କ ଥରେ ସଂକ୍ରାନ୍ତି ହେସି ବି। ଆଉର୍ ଦେଖୁନ୍, ଏଟା ଏଠାନ୍ ରନ୍ଧାଶାଲ୍ ବି ଦେଖଉଛନ୍। ଏଟା ମୋର୍ ପୁତ୍ରା ରାନ୍ଧୁଛନ୍, ଟୁନା। ଆମର୍ ଚର୍ଦା ମନ୍ଦିର୍ ଯେନ୍ତା ଉଭା ମନ୍ଦିର୍, ଆମର୍ ଇ ଭେଜିପାଲି ମନ୍ଦିର୍ ବି ହେନ୍ତା ଉଭା ମନ୍ଦିର୍। ଆଉ ଏଟା ମନ୍ଦିର୍‌ର ପୂଜାରୀ ଦେଖୁନ୍, ଏଟା ଆମର୍ ତେଲିଟିକ୍ରାର ଏଟା ପୂଜାରୀ, ତିନିଟା ଚାରିଟା ପୂଜାରୀ ଅଛନ୍। ଆଜି ତାକର୍ ପାଲି ଥିଲା। ଆଉ ଇ ଜାଗାନ ଆମର୍ ରୁଦ୍ରାଭିଷେକ ହେସି କି ଯେ ଚଣ୍ଡୀ ପାଠ୍ କରୁନ୍, ଜାଣା ବି ପୂଜା ପାଠ୍ କରୁନ୍, ଆମର୍ ଇ ଜାଗାନ ହେସି। ଏଟା ଦେଖୁନ୍, ରୁଦ୍ରାଭିଷେକ କରଛନ୍, ଆର୍ ଆମର୍ ଗାଁର ସମସ୍ତେ ବସିଛନ୍, ଏଟା ଦେଖୁନ୍। ଏଇଟା ଆମର୍ ବୁଇ ନାନୀ ସମ୍ବଲପୁରର୍। ଏଇଟା ପରୀ ହାଏ କରି ନଉଛେ। ଏଇଟା ଦେଖୁନ୍, ସମସ୍ତେ ବସିଛନ୍। ଆର୍ ଆମର୍ ଛୋଟୁକେ ରାଇମ୍ସଟେ ଗା ବୋଇଲେ ଯେ ଗାଉଥିଲା। ଏଇଟା ଦେଖୁନ୍, ସିଆଡ଼େ ପୂଜା ପାଠ୍ ଚାଲିଥିଲା, ଇଆଡ଼େ ବାମନଙ୍କର୍ ଗୋଡ଼୍ ଧୁଆ ଚାଲିଛେ। ଆଉ ଇ ନାନୀ ଘରେ ଏଇଟା ଗୋଡ଼୍ ଧୋଉଛନ୍ ତାକର୍ ଜୁଏଁକେ, ଗୋଡ଼୍ ଧୋଉଛନ୍ ଦେଖୁନ୍। ଆମର୍ ଆଡ଼େ ତ ଏନ୍ତା କରସୁଁ, ଗୋଡ଼୍ ଧୋଇସୁଁ, ପୂଜା ପାଠ୍ ଜାଣା ବି କରସୁଁ, ବାମନକୁ ଗୋଡ଼୍ ଧୋଇସୁଁ, ଜୁଏଁ ଭଞ୍ଜାମାନକୁ। ଆର୍ ନାନୀ ମତେ ଡାକିଥିଲେ, ଆ ଗୋଡ଼୍ ଧୁଆ ବେଲକେ ଟିକେ ସୁଟିଂ କରିନେବୁ ବୋଇଲେ, ବେଲେ ଏଇଟା ଆସ୍ଲି ଆଉ ସୁଟିଂ କରିନେଇଛେଁ। ଏଇଟା ଦେଖୁନ୍, ଭଲ୍ ଲାଗ୍ସି, ସମସ୍ତେ ମିଲିମିଶି ଏନ୍ତା ମନ୍ଦିର୍ କି କେନ୍‌କେ ଗୁଟେ ଗଲେ ଭଲ୍ ଲାଗ୍ସି। ଆର୍ ମହାପ୍ରଭୁଙ୍କର୍ ପ୍ରସାଦ୍ ତ ଭାଗ୍ୟେ ଥିଲେ ଯାଇକିରି ମିଲ୍ସି। ଆମେ ମାସ୍‌କ ଥରେ ଏନ୍ତା ସଂକ୍ରାନ୍ତି ଯେନ୍ ହେସି ବି କରସନ୍। ଏଇଟା ଆମର୍ ଗାଁନ ଦେଖ, ସମସ୍ତେ ପ୍ରସାଦ୍ ଖାଇବାର୍ ଲାଗି ଏଇଟା ଯାଇଛନ୍ ଦେଖ। ଏଇଟା ବସିଛନ୍। ଆର୍ ଇଆଡ଼ୁ ଆମର୍ ଏଇଟା ଶିଖା, ଆଉ ସେ ଆମର୍ ସେ ଅର୍ଣ୍ଣବର ମା ଏଇଟା, ମୋର୍ ବହ ଏଇଟା। ଏମାନେ ଏଇଟା ପୂଜା କରୁଛନ୍। ଏଇଟା ସମସ୍ତେ ଏଇଟା ପ୍ରସାଦ୍ ଖାଇବାର୍ ଲାଗି ଏଇଟା ବସିଛୁଁ। ଏଇଟା ଦେଖୁନ୍, ସମସ୍ତେ ବସିଲେନ ଏଇଟା। ଆର୍ ଏଇଟା ଖଲି ଦନା ପକାଲା ବେଲକେ ମୁଇଁ ଇଆଡ଼େ ଟିକେ ଭିଡ଼ିଓ ଟିକେ କରିଦେସି ବୋଇଲି। ଏଇଟା ଆମର୍ ଗାଁର ସମସ୍ତେ ଦେଖୁନ୍, କେନ୍ତା ସମସ୍ତେ ମିଲି ମିଶିକିରି ବସିଛନ୍ ଦେଖୁନ୍। ଦେଖୁନ୍, ସମସ୍ତେ ପୁରା ବସିଛନ୍। ଆରେ ଇ ଛୁଆକେ ଟିକେ ଦେଖୁନ୍, ଏଟାକେ ଜରା କଲା ବେଲକେ ଦେଖୁନ୍ କେନ୍ତା ଓକେ ବୋଲବା ଯେ। ଦେଖୁନ୍, ହାତ୍ ଦେଖାଲା ଟିକେ, ଓକେ ବୋଲି ଦଉଛେ ଫେରି। ଦେଖୁନ୍, ଛୋଟେ ଛୁଆ ବୋଲବେ କାନ, ବହୁତ ବଢ଼ିଆ କଥା ଜାନ୍ସି। ଏଇଟା ସମସ୍ତେ ବସିଛନ୍ ଦେଖୁନ୍। ଆଉରି ଇ ଗଛ୍ ତଲେ ତ ପୁରା ଥଣ୍ଡା ଲାଗ୍ସି। ଆର୍ ଇଆଡ଼େ ଆମେ ମାନେ, ଏଇଟା ଆମର୍ ମିନତି। ଆଉ ଇଆଡ଼େ ଦେଖୁନ୍, ଏଇଟା ଆମର୍, ଇଆଡ଼କେ ଆମର୍ ବାହ୍ମନ୍ ମାନେ ବସିଛନ୍। ଏଇଟା ଆମର୍ ଖୁସି ଲୁସି, ବ୍ଲାକ୍ କଲର୍ ଡ୍ରେସ୍ ଦୁଇ ଜଣ ଏକାଟା ପିନ୍ଧିଛନ୍। ଏଇଟା ମାଇଁ ଘରେ ବସିଛନ୍, ଆମର୍ ଗାଁର ସମସ୍ତେ ଏଇଟା ବସିଛନ୍। ଏଇଟା ତିତଲି, ତିତଲି ରାନୀ ଏଇଟା। ଏଇଟା ଦେଖୁନ୍, ସମସ୍ତେ ମିଲିମିଶି। ମୋର୍ ନାତେନ୍‌କେ ଦେଖୁନ୍, ଏଇଟା ଖିରି ବେଲେ ସେ ଅଥା ହେଇଯାଏସି। ଔଷଧ ହେଇଯାଉଛେ ଏଇଟା, ଖିରି ଖାଇମି ବୋଲିକିରି। ଆର୍ ଯେନେ ଖିରି ନାଇଁ ହେଇଥିବା ତାର୍ ମନ୍ ସୁଖ୍ ନାଇଁ, ଆଉ ଖିରି ହେଇଛେ ବେଲେ ବହୁତ ଔଷଧ ହେସି। ଏଇଟା ଦେଖୁନ୍, ଭୁଜି ଖାଇ ସମସ୍ତେ ବସିଲେ, ଏଇଟା ପରସୁଛନ୍। ଇଟା ଆମର୍ ଲୁସି ହାଏ ଟିକେ କରି ନଉଛେ। ଆର୍ ଦେଖୁନ୍, ଇଟା ଭାତ୍, ଦାଏଲ୍, ତରକାରୀ, ଖଟା, ଖିରି, ଶାଗ୍, ଇଟା ହେଇଛେ ପ୍ରସାଦ୍।